ଭାତ୍ ହେବା ରେ ବୁଆ। ହେଟା ହାତିଆଟା ଆଇଥିଲା, ଏଟା ଉଧି ଭାତ୍ ଉପରେ ହେବା। ବାବୁ। ହଁ, ଡାକମା, ଡାକମା। ଶିବ ମହାଦେବ ବାବା କାହିଁକି ପଶୁପତି ହେଲେ? ଯେଉଁଠାରେ ପଶୁପତି ହେଲେ, ତାଙ୍କୁ କିଏ ଧରି କରି ଆଣିଲା, ଆଣିଥିଲା ତାର ମାନେ? ମୁଇଁ ତ କାବା ହେଇଯାଉଛେଁ ରେ ବୁଆ। ଆଗୋ ମୋର୍ ଧନ। ହଏ ଗୋ ବାବୁ। ଆଗୋ ତ୍ରିପୁରାସୁର ଗୋ ଦୂତୀ ବଡ଼ ଅତ୍ୟାଚାର କଲା। ତ୍ରିପୁରାସୁର ଯେତେବେଳେ ମହା ଅତ୍ୟାଚାର କଲା, ହଁ, ହଁ। ଆଗୋ ବ୍ରହ୍ମାଙ୍କର ବରିଆରେ ଗୋ ବଳିଆର ହେଲା। ହାୟ ହାୟ। ତ୍ରିପୁରାସୁରକେ ବ୍ରହ୍ମା ଯେତେବେଳେ ବର ଦେଇ ଦେଇଥିଲେ, ହଁ ଗୋ ବାବୁ। ବ୍ରହ୍ମାଙ୍କର ବରେ ବଳିଆର ହେଇକରି ହଁ, ହଁ। ସ୍ୱର୍ଗ ମର୍ତ୍ତ୍ୟ ପାତାଳକେ ସେ ଛାଡ଼ି ଦେଲା। ହଁ ଗୋ ବାବୁ। ଆଗୋ ଦେବତାମାନେ ଗୋ ଦୂତୀ ଆର୍ ମହାଭୟ କଲେ। ହାୟ ହାୟ। ଆରେ ନାରାୟଣଙ୍କର ବୈକୁଣ୍ଠକୁ ଚଲି ଗଲେ। ଦୂତୀ ଗୋ। ହଁ ଗୋ ବାବୁ। ତ୍ରିପୁରାସୁର ଲାଗି ଦେବତାମାନେ ରହି ନି ପାରଲେ। ହଁ, ହଁ। ଆର୍ ବୈକୁଣ୍ଠକେ ନାରାୟଣଙ୍କର ପାସକେ ଯାଇଛନ୍। ହଁ, ହଁ। ଯେ ନାରାୟଣକେ କହୁଛନ୍, ପ୍ରଭୁ, ଇ ତ୍ରିପୁରାସୁର ଘାରି ଦଉଛେ ଆର୍ ଆମେ ରହି ନି ପାରୁ। ହଁ, ହଁ। ଆର୍ ତୁମେ ଯଦି ନାଇଁ ରକ୍ଷା କରବ, ଆମେ ଇ ଦେବତାମାନେ କେନ୍ତା କରବୁ? ହଁ ଗୋ ବାବୁ। ତ ନାରାୟଣ କହୁଛନ୍, କାଁ ବୋଲି? ମୋର୍ ହାତେ ତ୍ରିପୁରାସୁର ନାଇଁ ମରେ। ହଁ, ହଁ। ଆର୍ ତୁମେ ଯ, ଶଙ୍କରଙ୍କର କୈଳାସକେ ତୁମେ ଯ। ହଁ ଗୋ ବାବୁ। ଆଗୋ ଦେବତାମାନେ ଗୋ ଦୂତୀ ଆର୍ କୈଳାସକେ ଗଲେ। ଆର୍ ଶଙ୍କରଙ୍କର ପାସେ ଯାଇ ଆର୍ ଦଣ୍ଡବତ ହେଲେ। ଶଙ୍କର ଭଗବାନକେ କହୁଛନ୍ ଦେବତାମାନେ। କାଁ ବୋଲି କହୁଛନ୍ ଗୋ? ପ୍ରଭୁ, ତ୍ରିପୁରାସୁର ଯେନ୍ ଧାଡ଼ି ଦଉଛେ, ଆମେ ରକ୍ଷା ନାଇଁ ହେଇପାରି। ହଁ, ହଁ। ଆର୍ ତୁମେ ଯଦି ରକ୍ଷା ନାଇଁ କଲେ, ଇ ଦେବତାମାନେ କେନ୍ଠାନ୍କେ ଆମେ ଲୁଚି ପଲାମୁ। ହଁ, ହଁ। ତ ତାର୍ ପାଦେ ଖଟାମି ବୋଲିକରି ଆମକେ କହୁଛେ, ଆମେ କେନ୍ତା କରମୁ ଯେ କହ। ହଁ ଗୋ ବାବୁ, ତାପରେ କେନ୍ତା ହେଲା? ତ ଶଙ୍କର ସେ ସମୟରେ କେନ୍ତା କଲେ? କେନ୍ତା କଲେ ଗୋ? ଆଗୋ ତ୍ରିପୁରାସୁର ଦୂତୀ ଗୋ ଘରେ ଆର୍ ଘୋର ଯୁଦ୍ଧ କଲେ। ହାୟ ହାୟ। ଆର୍ ତ୍ରିପୁରାସୁରକୁ ଶିବ ତ ମାରି ନାଇଁ ପାରିଲେ। ବାବୁଲୁ, ମ୍ୟାଚ୍ ନାଚଲା ବେଲକେ ଏନ୍ତା ପ୍ରଶ୍ନମାନେ ହଉଥିଲା। ହଏ, ହଏ। ଏଟା 4 ବର୍ଷ ହେଲାନ ପାସରି ଦେବାର ହେଇଥିଲା। ହଏ, ହଏ, ହଏ। ଦୂତୀ ଗୋ, ହଁ, ହଁ। ଯେତେବେଳେ ତ୍ରିପୁରାସୁରକେ ମାରି ନି ପାରଲେ, ହଁ ଗୋ ବାବୁ। ତ୍ରିପୁରାସୁର ବି ଯେତେ ଯୁଦ୍ଧ କରୁଛେ, ଶିବ ବି ସେତେ ଯୁଦ୍ଧ କରୁଛେ। ହଁ ଗୋ ବାବୁ। କିନ୍ତୁ ସକ୍ଷମ ହେଇଗଲେ ତ୍ରିପୁରାସୁରକେ ମାରବାର ଲାଗି। ତ ଶିବ କାହାକେ ଡାକୁଛେ? କାହାକେ ଗୋ? ଏ ଆଗେ ପ୍ରଭୁ ନାରାୟଣ, ଆରେ ମତେ ରକ୍ଷା କର। ହାୟ, ହାୟ। ସଖା, ତ୍ରିପୁରାସୁରକେ କାହିଁକି ମାରି ନି ପାରଲେ? ଆର୍ ପାଶୁପତ ଅସ୍ତ୍ର ନାଇଁ ଗୋ ଦୂତୀ ଶିବଙ୍କର ହସ୍ତର। ଶିବଙ୍କର ହସ୍ତରେ ପାଶୁପତ ଅସ୍ତ୍ର ନେଇ। ତେଣୁ କରି ତ୍ରିପୁରାସୁରକେ ମାରି ନାଇଁ ପାରୁଥିଲେ। ନାଇଁ ପାରୁଥିଲେ। ତ ନାରାୟଣକେ ସ୍ମରଣା କଲେ, ପ୍ରଭୁ, ହଁ। ତୁମେ ଯଦି ରକ୍ଷା ନାଇଁ କଲେ, ହଁ। ମତେ ପାଶୁପତ ଅସ୍ତ୍ର ଯଦି ନାଇଁ ଆଣିଦେଲେ, ହଁ। ମୁଇଁ ତ୍ରିପୁରାସୁରକେ ବଧ ନାଇଁ କରିପାରେ। ତ ଭଗବାନ ବିଷ୍ଣୁ କେନ୍ତା କଲେ? କେନ୍ତା କଲେ? ଆଗୋ ବଳଦ ରୂପ ହୋଇଲେ। ହଁ। ଆର୍ ବଳଦ ରୂପ ହୋଇଲେ। ଆଜ୍ଞା। ସେ ନାରାୟଣ ଗୋ, ସେ ନାରାୟଣ, ସେ ନାରାୟଣ। ଆର୍ ପାଶୁପତ ଅସ୍ତ୍ର ପିଠିରେ ଆର୍ ଧରିଲେ ଭଗବାନ। ପାଶୁପତ ଅସ୍ତ୍ର ପିଠିରେ ଧରିଲେ ଭଗବାନ। ତ ଭଗବାନ ନାରାୟଣ ନିଜେ ବଳଦ ରୂପ ହେଲେ। ହଁ ଗୋ ବାବୁ। ଆର୍ ପାଶୁପତ ଅସ୍ତ୍ର ପିଠିରେ ଧରିକରି ହଁ, ହଁ। ତ୍ରିପୁରାସୁର ଯେନ୍ତା ହିଁ ଜାଣି ନି ପାରବ, ହଁ ଗୋ। ତ୍ରିପୁରାସୁରଙ୍କ ସାଙ୍ଗେ ଶିବଙ୍କର ଯୁଦ୍ଧ ଚାଲିଛେ। ହଁ ଗୋ। ଆରୁ ବଳଦ ରୂପ ହେଇକରି ଭଗବାନ ବିଷ୍ଣୁ, ହଁ। ପାଶୁପତ ଅସ୍ତ୍ର ଆଣି ଦେଇଛନ୍। ହଁ ଗୋ ବାବୁ। ଆଗୋ ମୋର ଧନ, ହଁ, ହଁ। ଆଗୋ ସେ ବଳଦ ଉପରେ ଗୋ। ହେ, ହେ। ଆର୍ ଶିବ ବସିଲେ ଗୋ, ଶିବ ବସିଲେ। ପାଶୁପତ ଅସ୍ତ୍ର ଧରି ଗୋ ତ୍ରିପୁରାସୁର ମାରିଲେ। ହେ, ହେ। ପାଶୁପତ ଅସ୍ତ୍ର ଧରି ଗୋ ତ୍ରିପୁରାସୁର ମାରିଲେ। ଦୂତୀ ଗୋ। ହଁ ଗୋ ବାବୁ। ଭଗବାନ ଯେତେବେଲେ ବଳଦ ରୂପ ହେଇଛନ୍, ହଁ, ହଁ। ସେ ବଳଦ ଉପରେ ବସିଲେ, ଆଜ୍ଞା। ଆର୍ ତ୍ରିପୁରାସୁର ସାଙ୍ଗେ ସେ ପାଶୁପତ ଅସ୍ତ୍ରରେ ତାହାକେ ବଧ କଲେ। ହଏ ଗୋ ବାବୁ। ଆଗୋ ସେହି ଦିନୁ ପଶୁପତି ନାମ ହୋଇଲା। ହଏ, ହଏ। ସେହି ଦିନୁ ପଶୁପତି ପାଇଲେ ନାମ। ବ୍ରହ୍ମା ଇନ୍ଦ୍ର ପଶୁପତି ଗୋ ବୋଲି ଦେଲେ ତାର ନାମ। ଦୂତୀ ଗୋ। ହଁ ଗୋ ବାବୁ। ଇଟା କେନ୍ ବହିର କଥା ଜାନିଛ କାଁ? କେନ୍ ବହିର କଥା? ଆର ବିଶେଷ ଥିଲେ ଦେଖ। ହଁ, ହଁ। ଆର ବିଶେଷ ଥିଲେ ଦେଖ ଯାଇ ଗୋ ଶିବ ପୁରାଣ। ତ୍ରିପୁରାସୁର ମାରିଲେ ଯେଉଁ କାଳେ ପଞ୍ଚାନନ। ଦୂତୀ ଗୋ। ହଁ ଗୋ ବାବୁ। ଏତ୍କି ରାତିରେ କାଁ ହେଲା ଯେ ଡାକିଛେଁ ତୁମେ ଜାନି ନି ପାରଲ? ନି ଜାନି ପାରନି ପିଲା। ହେ ଗୋ ମୋର ଧନ।